ମୁଇଁ ପାଟଣାଗଡ଼ ସରସ୍ୱତୀ ଶିଶୁ ବିଦ୍ୟା ମନ୍ଦିରରେ ପାଠ ପଢୁଥିଲି। ଆପଣ ଜିଲ୍ଲା ସ୍ତରୀୟ 2 ନମ୍ବର ସ୍ଥାନ ଅଧିକାର କରିଛନ୍, ପାଟଣାଗଡ଼ରେ ଟପର ହେଇଛନ୍। କାଣା କହିବେ ଆପଣ, କାହାକେ ଶ୍ରେୟ ଦେବେ? ମୁଇଁ ଇ ମୋର୍ ଆଚିଭମେଣ୍ଟ ଲାଗି ମୁଇଁ ବହୁତ ଖୁସି ଅଛେ। ଆଉ ଇତାର ଶ୍ରେୟ ମୁଇଁ ମୋର୍ ଗୁରୁଜନ ମାନକେ ହିଁ ଦେମି, ମୋର୍ ବାପା, ମା, ମୋର୍ ଯେନ୍ ବଡ଼ ଭାଇ ଭଉଣୀ ଥିଲେ। କାଣା କରୁଥିଲେ? ଡେଲି ରୁଟିନ୍ ବେଲେ ମୋର୍ ସକାଲୁ ଉଠବାରଟା 3:30ରୁ 4 ବଜେରୁ ହେଇ ଯାଉଥିଲା। ତାପରେ ମୁଇଁ ନିଜର ନିତ୍ୟକର୍ମ ସାରି କରି ଫିର୍ ପଢ଼ାପଢ଼ି ଯେନ୍ତା 2-3 ଘଣ୍ଟା କରୁଥିଲି, ଫିର୍ ଟ୍ୟୁସନ୍ ଯାଉଥିଲି। ଆସଲେ ଫିର୍ ସ୍କୁଲ ଯାଉଥିଲି, ସ୍କୁଲରୁ ଆସଲେ ଫିର୍ ଟିକେ ଫ୍ରେଶ୍ ହେଇକରି, ଟିକେ ରହିକରି ଫିର୍ ଟ୍ୟୁସନ୍ କରୁଥିଲି। ଏନ୍ତା 9:30, 10 ବଜେ ମୋର୍ ଟ୍ୟୁସନ୍ ସରୁଥିଲା। ତାପରେ ମୁଇଁ ଘରକେ ଆସିକରି ସିଧା ପଢ଼ମି ରାତିର୍ 12-1 ବଜେ ତକ୍। ସେଟା ହିଁ ମୋର୍ ରୁଟିନ୍ ଥିଲା, ମାନେ ବର୍ଷେକର ଯେନ୍ ପରିଶ୍ରମ ରହିଥିଲା। କାଣା ହେବାର୍ କେ ଚାହୁଁଛନ୍ ଭବିଷ୍ୟତକେ? ମୁଇଁ ମେଡିକାଲ ଲାଇନରେ ଯିବାର୍ ଲାଗି ଚାହୁଁଛି, ଗୋଟେ ଭଲ୍ ଡକ୍ଟରଟେ ହେମି ମୁଇଁ, ସେଟା ହିଁ ମୋର୍ ଇଚ୍ଛା ଅଛି। ଆର୍ ଲୋକଙ୍କର ସେବା କରିବେ? ଆଜ୍ଞା। ମୁଇଁ ଅମିତାଭ ଠାକୁର, ପାଟଣେଶ୍ୱରୀ ମହିଳା ଡିଗ୍ରୀ ମହାବିଦ୍ୟାଳୟର ଅଧ୍ୟକ୍ଷ ଅଛେଁ। ଆଉ ଅନ୍ୱେଷା ଠାକୁର ମୋର୍ ଝିଅ, ସେ ଚଳିତ ମେଟ୍ରିକ ପରୀକ୍ଷାରେ 94.33% ରଖିଛେ, ଯାହାକି ଆମର ବଲାଙ୍ଗୀର ଜିଲ୍ଲାର ସେକେଣ୍ଡ ଟପର ଆଉ ପାଟଣାଗଡ଼ ସବ୍ ଡିଭିଜନର ଟପରରେ ଅଛେ। ସେଥିପାଇଁ ଆମେ ସ୍ୱାମୀ ସ୍ତ୍ରୀ ବା ଯେତେ ଅଭିଭାବକ ଅଛୁଁ, ଗୁରୁଜନମାନେ, ତାଙ୍କ ଶିଶୁ ମନ୍ଦିର ସମସ୍ତ ଗୁରୁଜୀ ଗୁରୁମା ସମସ୍ତେ ତାର ଇଏ ରିଜଲ୍ଟ ଦେଖିକରି ଆମେ ସମସ୍ତେ ଖୁସି ଅଛୁ। ତାକର ପଛେ କାର ହାତ ଅଛେ ଆଜ୍ଞା? ସମସ୍ତଙ୍କର। ପ୍ରଥମେ ତ ମୁଇଁ ତାହାକୁ ଯେନ୍ ଗୁରୁଜନ ମାନେ ତାଙ୍କୁ ପାଠ ପଢ଼ଉଥିଲେ, ଯେନ୍ ମାନେ ତାକେ ଦିଗ୍ଦର୍ଶନ ଦଉଥିଲେ, ତାଙ୍କୁ ମୁଇଁ ପ୍ରଥମେ ଶ୍ରେୟ ଦେମି। ତାପରେ ମୋର୍ ଧର୍ମପତ୍ନୀ, ମୋର୍ ସ୍ତ୍ରୀ, ଯିଏ ସଦାବେଳେ ତାର୍ ପାଖେ ରହି ରହି ତାକେ ପ୍ରୋତ୍ସାହନ ଦଉଥିଲା। ଆଉ ବାପା ହିସାବରେ ମୁଁ କେବଳ ମୋର କର୍ତ୍ତବ୍ୟ କରୁଥିଲି। ଆଉ ସବୁଠୁ ବେଶୀ ଶ୍ରେୟ ଦେମି ଝିଅ, ତାର୍ ପଢ଼ାପଢ଼ି ପ୍ରତି ବେଶୀ ଧ୍ୟାନ ଥିଲା। ଆଉ ସିଏ ପାଠ ପଢ଼ିକରି ଆଜି ଯେନ୍ ଆଚିଭମେଣ୍ଟସ୍ ଆଣଲା, ସେଥିର୍ଲାଗି ଆମ ପାଟଣାଗଡ଼ ତଥା ଆମର ଅଞ୍ଚଳବାସୀ ସମସ୍ତେ ଖୁସି ଅଛୁ। ଝିଅକେ କାଣା ବନାବାର ଲାଗି ଚେଷ୍ଟା? ଝିଅ ଦେଖୁନ୍, ତାର ମୂଳରୁ ଇଚ୍ଛା।